ଫ୍ରେଣ୍ଡସ୍, ମୁଇଁ ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ଆଜି ଆମେ ବନାମା କୁବି ତରକାରୀ। କୁବିକେ ଟିକେ ହଲ୍ଦି ପାନିରେ ଫୁଟେଇ ଦେମା। ଆଉ ତାର୍ ପରେ କଢ଼େଇରେ କିଛି ତେଲ୍, 2-3 ଚାମଚ ତେଲ୍ ପକେଇଦେମା, ଆଉ କିଛି ସୋରିଷ ପକେଇଦେମା। ସୋରିଷ ଫୁଟି ସାଇଲା ପରେ କଟା ହେଇଥିବା ପିଆଜ୍ ପକେଇଦେମା। ପିଆଜ୍‌କେ ଟିକେ ଲାଲ୍ ହେବାର୍ ପର୍ଯ୍ୟନ୍ତ ଭାଜ୍ମା। ଲାଲ୍ ହେଇ ସାଇଲା ପରେ ବଟା ହେଇଥିବା ମସଲା ପକେଇଦେମା। ମସଲାରେ 1 ଚାମଚ ହଲ୍ଦି ଗୁଣ୍ଡ, 1 ଚାମଚ ଆଉ 1 ଚାମଚ ସବଜି ମସଲା ପକେଇଦେମା। ତାର୍ ପରେ ମସଲାକେ 2-3 ମିନିଟ୍ ଭାଜିଦେମା। ମସଲା ଭାଜି ସାଇଲା ପରେ କିଛି ଟମାଟୋ ପକେଇଦେମା ଆଉ ସ୍ୱାଦ ଅନୁସାରେ ଲୁଣ ଦେଇଦେମା। ଆଉ 1 ମିନିଟ୍ ମସଲାକେ ଭାଜିଦେମା। ମସଲା ଭଲ୍ କରି ଭାଜି ସାଇଲା ପରେ ସେ ସିଝା ହେଇଥିବା କୁବିକେ ପକେଇଦେମା ଆଉ 1 ମିନିଟ୍ ଫୁଟିଦେମା। ତାର୍ ପରେ କପେ 1.5 କପ୍ ପାନି ଦେଇଦେମା ଆଉ ମିନିଟେ ଫୁଟିଦେମା। ତାର୍ ପରେ ରେଡ଼ି ହେଇଗଲା ଆମର୍ କୁବି ତରକାରୀ, ଯେନ୍ଟାକି ଆମର୍ ଦେହର୍ ଲାଗି ହେଲ୍ଦି ଏ। ଆପଣମାନେ ଭି ଏନ୍ତା ବନେଇକରି ଖାଇ ଦେଖୁନ୍। ମାଂସନୁ ଭି ବେଶୀ ଭଲ୍ ଲାଗ୍‌ବା। ଏଥର ରେଡ଼ି ହେଇଗଲା ଆମର୍ କୁବି ତରକାରୀ। ରେଡ଼ି ହେଇସାଇଲା ପରେ କିଛି ଧନିଆ ପତ୍ର ପକେଇଦେମା। ଏଥର ଦେଖ କେନ୍ତା ଭଲ୍ ହେଇଛେ ଆମର୍ କୁବି ତରକାରୀ। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ ଆଉ ଭିଡ଼ିଓକେ ଲାଇକ୍, ସେୟାର୍ କରିଦେବେ। ନମସ୍କାର।